ତ ଭାଇମାନେ, ସମ୍ବଲପୁରୀ ଦିନ ଏବେ ମୁଇଁ ଦେଖି ଆସିଥିଲି ଆଉ ବହୁତ ଭଲ ଲାଗଲା। ପଛଆଡ଼େ ସାଉଣ୍ଡ ବହୁତ ହଉଛେ, ଶୁଭୁଥିବା କି ନାଇଁ ଶୁଭୁଥିବା। ତ ବହୁତ ମତେ ବଢ଼ିଆ ଲାଗଲା। ଆଉ ଇ ବର୍ଷ ତ ସରିଗଲାନ, ନେକ୍ସଟ ବର୍ଷ ଫେର୍ ଆସଲେ ଆମେ ମାନେ ଦେଖି ଆସମା ସମ୍ବଲପୁରୀ ଦିନ ଅଗଷ୍ଟ 1 ତାରିଖ। ସମ୍ବଲପୁରୀ ଦିନ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ ଏ, 1 ଅଗଷ୍ଟ। ତାଙ୍କର ଅବଦାନ ଆମର୍ ସମ୍ବଲପୁରୀ ସାହିତ୍ୟ, ସମ୍ବଲପୁରୀ ଭାଷା, ସମ୍ବଲପୁରୀ ପ୍ରଚାର ପ୍ରସାର ଲାଗି ତାଙ୍କର ଅବଦାନ ଅତୁଳନୀୟ ଏ। ସେଥିର୍ଲାଗି ଆଜି ଆମେ ତାଙ୍କୁ ମନେ ରଖବାର୍ ଲାଗି ସମ୍ବଲପୁରୀ ଦିନ ପାଳନ କରାଯାଉଛେ, ଯେନ୍ଟା କି ଆମର୍ ସମ୍ବଲପୁରେନ 12 ବରଷ ହେଲାନ ହେଇ ହେଇ ଆସୁଛେ। ଆଉ ଇଟା ସମ୍ବଲପୁରୀ ଦିନଟା ନା ହିଁ ସମ୍ବଲପୁରରେ କି ପଶ୍ଚିମ ଓଡ଼ିଶାରେ, ଇଟା ଆମର୍ ଓଡ଼ିଶା ବାହାରକେ ବି ଗଲାନ ଆଉ ବହୁତ ଲୋକ ଏଟାକେ ମାନଲେନ। ଯେନ୍ତା କି ବେଙ୍ଗଲୋର ହଉ, ଦିଲ୍ଲୀ ହଉ, ଇଭିନ୍ ଦୁବାଇରେ ବି ସମ୍ବଲପୁରୀ ଦିନ ପାଳନ କରାଯାଉଛେ। ଯେନ୍ତା କି ଭାଇମାନେ, ସ୍କ୍ରିନରେ ଆପଣଙ୍କୁ ମୁଇଁ ଦେଇ ଦେଇଛେଁ, ଗୁରୁ ସତ୍ୟନାରାୟଣ ବହିଦାର ଫାଷ୍ଟ କରିକିରି 1970 ମସିହାରେ ସେ ପ୍ରକାଶିତ କରିଥିଲେ ତାଙ୍କର ଲେଖା ସମ୍ବଲପୁରୀ ଭାଷାରେ। ଆଜିକାଲି ସିନେ ଆମେ ସମ୍ବଲପୁରୀ ଭାଷା ବୋଲି କହୁଛୁ, କିନ୍ତୁ ସେ ଟାଇମରେ ଆମର୍ ଏରିଆକେ ଯେନ୍ତା କି କୌଶଲ କୁହାଯାଉଥିଲା, ସେ ହିସାବରେ କୌଶଲୀ ଲାଙ୍ଗୁଏଜ ଆମର୍ ଇନୁ ଚାଲୁଥିଲା। ତ କୌଶଲୀ ଲାଙ୍ଗୁଏଜରେ ସେ ଫାଷ୍ଟ କରିକିରି ଆମର୍ ଡିକ୍ସନାରୀ ଆଉ ଗ୍ରାମାର ବୁକ୍ ପ୍ରକାଶିତ କରିଥିଲେ। ଆଉ ତାଙ୍କର ଲେଖା ବି ବହୁତ ଗୁଡ଼ିଏ ପଏମ୍ ଅଛେ, ସେଥିରୁ କିଛିଟା ପଏମ୍ ଯେନ୍ତା କି ମୁଇଁ ନାଁ ଦେଇ ଦେଇଥିଲି। ତ ଇ ହିସାବରେ ତାଙ୍କର ଅବଦାନ ବହୁତ ଅତୁଳନୀୟ ଆଉ ତାଙ୍କୁ ମନେ ରଖବାର୍ ଲାଗି ଆଜି ଆମେ ସମ୍ବଲପୁରୀ ଦିନ ପାଳନ କରୁଛୁ। ଇ ବର୍ଷ ବହୁତ ବଢ଼ିଆ, ବହୁତ ସୁନ୍ଦର ଭାବରେ ସମ୍ବଲପୁରୀ ଦିନ ପାଳନ କରାଯାଇଥିଲା ଆମର୍ ସମ୍ବଲପୁରର ଜେଲ୍ ଛକରେ। ଆପଣମାନେ ଯେନ୍ତା କି ସ୍କ୍ରିନରେ ଦେଖିପାରୁଛନ୍, ଲକ୍ଷାଧିକ ସଂଖ୍ୟାରେ ଆମର୍ ସମ୍ବଲପୁରର ବାସିନ୍ଦାମାନେ ଆସିକରି ସମ୍ବଲପୁରୀ ଦିନକେ ଉପଭୋଗ କରୁଛନ୍। ତ ଇ ବର୍ଷ ତ ସରିଗଲାନ ଇଟା, କିନ୍ତୁ ନେକ୍ସଟ ବର୍ଷ ଆପଣମାନେ ଯେନୁ ବି ଥିବେ ସମ୍ବଲପୁର ଆସୁନ୍ ଆଉ ସମ୍ବଲପୁରୀ ଦିନରେ ଭାଗ ନଉନ୍। ସମ୍ବଲପୁରୀ ଦିନର ପ୍ରୋଗ୍ରାମଟା ଜେନେରାଲି ସକାଳ 10 ବଜେନୁ ଷ୍ଟାର୍ଟ ହେଇଯାଏସି ଆଉ ସନ୍ଧ୍ୟାରେ ଅପ୍ ଟୁ 6, 6:30 ବଜେ ତକ୍ ଇଟା ଚାଲସି। ତ ଏବେ ଆମର୍ ଭଉଣୀମାନେ ଗୁଟେ ଛୋଟିଆ ଡ୍ୟାନ୍ସ ପ୍ରୋଗ୍ରାମଟେ କରୁଛନ୍, ଯେନ୍ଟା କି ଚାଲୁନ୍ ଆମେ କିଛି ସମୟ ଦେଖମା। ତାହେଲେ ଭାଇମାନେ, ମୋର୍ ଭିଡ଼ିଓକେ ମୁଇଁ ଇନୁ ରଖଲି। ଆମେ ଫେର୍ ନୂଆ ଜାଗାରେ ନୂଆ ଭିଡ଼ିଓରେ କିଛି ନୂଆ ଇନଫର୍ମେସନ୍ ସାଙ୍ଗେ ଭେଟଘାଟ ହେମା। ତବ ତକ୍ ଲାଗି ନମସ୍କାର, ଧନ୍ୟବାଦ।